ହଏ ବୋ ଦଦା, କାଣା ହେଲା ଯେ ଚିନ୍ତା କରୁଛୁ? ଗ୍ରୁପ୍ ପଇସା ଆନିକରି ଚାଷ୍ କରିଥିନି ରେ ବୁଟି, ଜନ୍ମାଷ୍ଟମୀ ସରିଗଲାନ, ପାଏନ୍ ବର୍ଷା ଦେଖାନି, କାଣା କେ ଗ୍ରୁପ୍ ପଇସା ଛୁଟବୁ? ତୁମ୍ ପଡ୍ ବୋ। ପାଏନ୍ ନି ବରସିଲେ କାଁ କରବୁ, ତୁମ୍ ପଡ୍, ଆମର୍ ମନର୍ କଥା ଯେ ହେବା କାଁ? ଗାଁ ଥି ଗୁଟେ ମିଟିଂ କର୍ମା ଆରୁ କିନି ଇନ୍ଦରକେ ପୂଜା କର୍ମା ବୋଲି। ଏନ୍ତା ବୋଇଲେ ଗାଁ ବାଲେକେ ଡାକବୁ ଯା ବୋ, ମିଟିଂଟେ କର୍ମା। ମୁଇଁ କିନି ତଲପଡ଼ା ଆରୁ କଥାପଡ଼ାକେ ଯାଉଛେଁ, ଡାକି ଆନମି। ଏନ୍ତା ବୋଇଲେ ମୁଇଁ ଉପର ପଡ଼ାକେ ଆର୍ କିନି ରୋଡ ପଡ଼ାକେ ଯାଉଛେଁ, ଡାକି ଆନମି ଆର୍ କିନି ସବୁ ପହରି ମଣ୍ଡପ ଥି ମିଟିଂ କର୍ମା। ଗହଁଟିଆ ଘରେ ନିନ କେଁ? ଭିତରେ ଥିବେ, ଜୋର ସେ ଟିକେ ଡାକଲେ ସିନା ଶୁନବେ। ଆହୋ ଗହଁଟିଆ ଆଜ୍ଞା। ଶୁଇଥିନି, ମୋର୍ ଝୁମରା ଛାଡ଼ିଗଲା ହୋ। ଖରା କରୁଛେ ଯେ ଆମର୍ ଜୀବନ ପଲେଇ ଯିବାର ବେଲ୍ ନେ ତମର୍ ଝୁମରା ବଢ଼େଇ ଯାଉଛେ କାଁ ହୋ? ଫୁଲ୍, କୁବଜା, ନଡ଼ିଆ, ଲିଆ, ଗୁର୍ ସବୁ ପ୍ରସାଦ ଧରବ ବୋଇଲେ ଯାକିନି ଇନ୍ଦ୍ର ଶୁନବେ, ନାହେଲେ ନି ଶୁନନ୍, ବୁଝଲ କି ନି? ହଁ ତ ନେବୁ। ଚାଷ୍ କରବ ଯାହା ଆରୁ ଖୁଡ଼ଖୁଡ଼ି ପଟି ଜୁଆ ଖେଲବ ତାହା, କାଁ ରେ ବୋଲଛୁ ରେ ବୁଟି, କହ ତ? କାଲକେ ଉପାସ ଥିବ, ଇନ୍ଦରକେ ପୂଜା କର୍ମା ଯେ ବର୍ଷା ଆସବା। ଉପାସ କରବାର କାଁ ଦରକାର? ଇନ୍ଦ୍ରକେ ଡାକଲେ ବର୍ଷା କେନ୍ତା କରି ଆଏବା ଗୋ? ଅନୁଭବକେ କହେଲେ ସିନା ବର୍ଷାକେ କହିଦେବା ଯେ ଆଏବା ନା। ତମେ ବି ଯେନ୍ କଥା କହୁଛ ଯେ ମହା ମୁସ୍କିଲ କଥା କହେସ ଗୋ। ଏନ୍ତା ମେହେଜିକେ କାଣା କରବ? ପାଏନ୍ ବର୍ଷା ନି ହେବାର ଯେ ଖରା କରୁଛେ ଯେ ଇନ୍ଦ୍ର ଦେବତାକେ ପୂଜା କଲେ ବର୍ଷା ଆଏବା ରେ ବୋଲି କହୁଛୁଁ ବେଲକେ ସେ କେନ୍ ଅନୁଭବ ବର୍ଷାର କଥା କହୁଛେ? ଏନ୍ତା ମେହେଜିକେ କାଁ ବୋଲି କରି ବୁଝାବ ହୋ?